ଆପଣମାନଙ୍କୁ ଢେର ସାରା ସ୍ୱାଗତ ସମ୍ମାନ ଜଣେଇକି ମୁଁ ଆରମ୍ଭ କରିଦେଲି ମୋର ମିନି ବ୍ଲଗ୍ଟା। ଚାଲୁନ୍ ଦେଖିମା ଆଜି ଆମର ଲଞ୍ଚରେ କ'ଣ ପ୍ରିପାରେସନ୍, ମା କ'ଣ କହୁଛନ୍। ଆଜି ପାଲକ୍ ପନିର ବରା ଆଉ ଅଣ୍ଡା ସିଝା ବରା। ଠିକ୍ ଅଛି। ହଁ। 2 ମିନିଟ୍ ବନିବ। ଆଚ୍ଛା। ଦେଖିଲେ ତ ମା କ'ଣ ଅର୍ଡ଼ର ଦେଲେ ଖାଇବାର୍ ଲାଗି? ତ ସେ କହିଲେ କି ଅଣ୍ଡା ସିଝା ଖାଇବେ, ତାର୍ ସାଙ୍ଗରେ ପାଲକ୍ ପନିର ଖାଇବେ। ବାପାଙ୍କର ବି ଆମର ପାଲକ୍ ପନିର ବହୁତ ପସନ୍ଦ। ଯେବେ ବି ମାନେ ଶୀତ ଦିନ ଆସେ, ପାଲକ୍ ବହୁତ ମାନେ ଭଲଟା ମିଳେ, ସେତେବେଳେ ସେ କହନ୍ କି ଆଉ ପାଲକ୍ ପନିର ବନା ବୋଲିକିରି। ତ ଏଇଟା ଆକ୍ଚୁଆଲି ପାଲକ୍ଟା ଆମର କ'ଣ କି ସବୁବେଳେ ମିଳିଯାଉଛି, କିନ୍ତୁ ଶୀତ ଦିନେ ଯେଉଁ ପରିବାଟା ମିଳେ, ଯେଉଁ ଶାଗଟା ମିଳେ, ସେଟା ବହୁତ ଟେଷ୍ଟ ଲାଗେ। ତ ଶୀତ ଦିନକୁ ଆମେ ଅପେକ୍ଷା କରିଥାଉ କି ପାଲକ୍ ବହୁତ ଫ୍ରେଶଟା ମିଳିବ। ସକାଳୁ ସକାଳୁ ଯେଉଁ କାକରଟା ପଡ଼ିଥାଏ ନା, ସେଟା ମାନେ ପୁରା ସତେଜ କରିଦେଇଥାଏ ପରିବାକୁ, ଆଉ ସେଟା ବହୁତ ବଢ଼ିଆ ଲାଗେ। ତ ମିଳିଯାଇଥିଲା ଆଜିକା ସକାଳୁ ସକାଳୁ, ଗୋଟେ ଲୋକଟେ ଧରିକି ଆସିଥିଲେ, ତ ତାଙ୍କଠାରୁ ଆମେ କିଣି ପକେଇଥିଲୁ। ତାର୍ ସାଙ୍ଗରେ ଆମର ଦୁଷ୍ମନ୍ତ ବାବୁ କହିକିରି ଗୋଟେ ଫ୍ରେଶ୍ ପନିର ଅଧା କେଜି ମଗେଇ ଦେଇଥିଲେ। ସେ ଅଧା କେଜି ତ ମୁଁ ତିଆର ନାଇଁ କରି, ଅଧା ରଖିଦେଇଛେଁ। ଅଧା କେନ୍ତା ବୋଲେ ମୁଁ ତ ପନିର ନାଇଁ ଖାଏ, ବାପା ଆଉ ମା ଖାଲି ଖାଇବେ, ତ ସେଥିର୍ଲାଗି ମୁଁ ଅଧା ରଖିଦେଲି, ଅଧା କଲି। ତ ଦୁଇ ଜଣଙ୍କ ଲାଗି ବହୁତ ମାନେ ଅଧା କେଜିଟା ବହୁତ ବେଶୀ ହେଇଯିବ, ତ ସେଥିଲାଗି ମୁଁ କମ୍ କଲି। ଆପଣମାନେ ଯେବେ ବି ପାଲକ୍ ପନିର ବନାବେ ନା, ଆପଣମାନେ ପାଲକ୍ଟା ଟିକେ କମ୍ ନେବେ, ମାନେ କମ୍ ପତ୍ର ନେବେ, ଆଉ ତାର୍ ସାଙ୍ଗରେ ଧନିଆ ପତ୍ର ଟିକେ ଆଡ଼୍ କରିଦେବେ। ଦେଖିବେ, ଦୁଇଟାକୁ ଏକା ସାଙ୍ଗେ ସିଝେଇ ଦେବେ, ଆଉ ଯେନ୍ତା ମାନେ କମ୍ ମିନିଟ୍, ମାନେ 10-15 ମିନିଟ୍ ସିଝେଇ ଦେଲେ ଆରାମସେ ହେଇଯିବ। ଆଉ ହାଲକା ହାଲକା ସିଝେଇ ଦେବେ, ତାକୁ ମସ୍ତ କରି ଗୋଟେ ଏକଦମ ଫାଇନ୍ ଗ୍ରାଇଣ୍ଡିଙ୍ଗ କରିକି ରଖିଦେବେ, ଯୋଉଟାକି ଆପଣମାନଙ୍କୁ ପାଲକ୍ ପନିର କରବାରେ ବହୁତ ହି ବଢ଼ିଆ ଲାଗବା। ତାର୍ ସାଙ୍ଗରେ ଆପଣମାନେ ବଟର୍ ପନିର ଯୋଉ ଟାଇପ୍ର ରେସିପି ହୁଏ, ଯେନ୍ତା ଆମର ପିଆଜ ତିନି ଚାରିଟା, ଟମାଟର ଗୋଟେ, ଅଦା ରସୁଣ ଟିକେ ଟିକେ ଖଣ୍ଡ କରିକିରି, ଆଉ ଲଙ୍କା ଆଉ କାଜୁ, ମୋଷ୍ଟଲି କାଜୁ ପକାବେ, ଯୋଉଟାକି ନିହାତି ଜରୁରୀ ଆଏ। ଆଉ ତାକୁ ସିଝେଇ ଦେଇକିରି ହାଲକା ସିଝେଇ ଦେବେ, ମାନେ ଭଲସେ ସିଝିଯିବ ଯେନ୍ତା, ହାଲକା ଫାଲକା ହେନ୍ତି ନାଇଁ, ବେଶୀ ନାଇଁ ସିଝାବେ କି କମ୍ ନାଇଁ ସିଝାବେ, ଯେନ୍ତା ମିଡ଼ିୟମ୍ ଟାଇପ୍ର ସିଝେଇଥିବେ। ଆଉ ସେଟା ନା, ଆଉ ଭଲସେ ସିଝିଗଲା ପରେ ତାକୁ ଗୋଟେ ଫାଇନ୍ ଗ୍ରାଇଣ୍ଡ କରିକି ଗୋଟେ ପେଷ୍ଟ ବନେଇଦେବେ, ଯୋଉଟାକି ବହୁତ ବଢ଼ିଆ ମାନେ ଫ୍ଲେଭର ଆସିବ, ବହୁତ ବଢ଼ିଆ ଲାଗିବ। ଆଉ ଭାଜିକିରି ଜଣେ ଜଣେ ଗ୍ରାଇଣ୍ଡିଙ୍ଗ କର ନା, ସେଟା ବିଲକୁଲ ବି ଭଲ ନାଇଁ ଲାଗେ। ଆପଣମାନେ ନିଶ୍ଚିତ ଭାବରେ ଟିକେ ସିଝେଇ ଦେବେ, ଆଉ ଅଳ୍ପ ତେଲ ଦେଇକିରି ଟିକେ ଜିରା, ଏମିତି ତ ସୋରଷ ପର୍ଜା ନାଇଁ ଯାଏ, ଟିକେ ଜିରା ଛୁଙ୍କ ଦେଇଦେବେ। ତାର୍ ସାଙ୍ଗରେ ଯୋଉଟା ମାନେ ଆମର ପିଆଜ, ରସୁଣ, ଅଦାର ପେଷ୍ଟ ବନେଇଥିଲି ସିଝେଇକିରି, ଟମାଟର ଏସବୁ ମିଶେଇକିରି ସେ ପ୍ୟୁରିକୁ ପକେଇଦେବେ। ତାର୍ ସାଙ୍ଗରେ ଆମର ଯୋଉ ପାଲକଟା ଥିଲା, ସେ ପାଲକକୁ ଗ୍ରାଇଣ୍ଡିଙ୍ଗ କଲାଟା ସେଟାକୁ ପକେଇଦେବେ। ତାପରେ କ'ଣ କରିବେ କି ଆପଣମାନେ ବିଭିନ୍ନ ପ୍ରକାର ମସଲା, ମାନେ ଆମର ଭେଜ୍ ମସଲା ଯୋଉଟା ଥିବ କି ସାହି ପନିର ମସଲା, ପନିର ମସଲା ଯାହା ବି ଥିବ ଆପଣମାନଙ୍କ ପାଖରେ, ସେଟା ଟିକେ ପକେଇଦେବେ। ଆଉ ଆପଣ ଚିଲି ଫ୍ଲେକ୍ସ ଟିକେ ପକେଇଦେବେ। ଆଉ ଆପଣମାନେ ତ ଜାଣିଥିବେ ଜିରା ଆଉ ଧନିଆ ଗୁଣ୍ଡ ମୁଁ ରଖିଥାଏ, ସେ ଜିନିଷଟା ଟିକେ ପକେଇ ଦିଏ। ତ ଏତିକି ହିଁ ମସଲା ୟୁଜ୍ କରେ, ଆଉ କିଛି ବି ମୁଁ ୟୁଜ୍ ନାଇଁ କରେ। ଆଉ ତା ଛଡ଼ା ଆପଣମାନେ କିଛି ବି ୟୁଜ୍ କରିବେ ନା, ହେଭି ସ୍ମେଲ୍ ଆସିଯିବ। ଆଉ ସେଥିଲାଗି ମୁଁ କମ୍ ମସଲାରେ ଯେମିତି ବହୁତ ବଢ଼ିଆ ଟେଷ୍ଟ ହେବ, ସେଇ ହିସାବରେ ମୁଁ କରିଥାଏ, ଯୋଉଟାକି ମତେ ପସନ୍ଦ ହୁଏ, ପ୍ଲସ୍ ମୋର ପରିବାରକୁ ବି ପସନ୍ଦ ହୁଏ, ଆଉ ବହୁତ ଭଲ ଲାଗଲା ବୋଲିକିରି ବି ସେମାନେ କୁହନ୍। ସେଇ ଟାଇପ୍ର ହିଁ ମୁଁ ବନାଏ। ପାଲକ୍ ପନିର ତ ଲଗଭଗ ହେଇସାରିଲାନି, ଖାଲି ଫୁଟିଗଲେ ହେଲା। ଆଉ ମୁଁ କ'ଣ କରିଥିଲି କି ମା ଅଣ୍ଡା ତରକାରୀ ଖାଇବା ଲାଗି ପସନ୍ଦ କରନ୍, କିନ୍ତୁ ମସଲା ଫସଲା ଖାଇଦେଲେ ତାଙ୍କୁ ଗ୍ୟାସ୍ ହେଇଯାଉଛି ବୋଲିକିରି ମୁଁ ସିଝାଟା ଖାଇଦିଅ ବୋଲିକିରି କହିଲି। ଆଉ ଆଜି ସେ ତ ବହୁତ ଦିନ ଅଣ୍ଡା ଫଣ୍ଡା ବି ନାଇଁ ଖାଇବା, ତ ମୁଁ ତାଙ୍କୁ ଫୋର୍ସ କରିକି ଖାଅ ବୋଲିକି କହେ, ପ୍ରୋଟିନ୍ ଅଛି ବୋଲିକିରି। ତ ଅଣ୍ଡାର କେଶରଟାକୁ ବାହାର କରିଦିଏ, ଆଉ ସାଦା ସାଦା ଅଣ୍ଡା ହ୍ୱାଇଟ୍, ମାନେ ଏଗ୍ ହ୍ୱାଇଟ୍କୁ ମୁଁ ଜିରା ଟିକେ, ଧନିଆ ଟିକେ ପକେଇକି, ଚିଲି ଫ୍ଲେକ୍ସ ଟିକେ ପକେଇକି, ଲୁଣ ଟିକେ ପକେଇକି ଏମିତି ଦେଇଦିଏ। ଆଉ ସେ ବହୁତ ଖୁସିରେ ବି ଖାଆନ୍ତି ସବୁ ଜିନିଷ ଗୁଡ଼ା। ତାଙ୍କୁ ଆକ୍ଚୁଆଲି ୟେଲୋଟା ଭଲ ଲାଗେ, କିନ୍ତୁ ୟେଲୋଟା ଭଲ ନୁହେଁ କୋଲେଷ୍ଟ୍ରଲ୍ ବୋଲିକି ମୁଁ ନାଇଁ ଦିଏ। ଆଜି ଲଞ୍ଚରେ ମୁଁ ଏତିକି ହିଁ ବନେଇଥିଲି, ପାଲକ୍ ପନିର ଆଉ ଡାଲରେ ଗୋଟେ ଭଲସେ ଛୁଙ୍କ ଦେଇକିରି ଆଉ ଦେଇଥିଲି, ବନେଇଥିଲି। ଆଉ କିଛି ବି ଏତେ ନାଇଁ ବନେଇ। ଆଉ ପିଆଜ ସଣ୍ଡା ଆସିଥିଲା, ସେଟା ପିଆଜ ସଣ୍ଡାକୁ ଟିକେ ଫ୍ରାଏ କରିଦେଇଥିଲି ତେଲ ଦେଇକିରି, ସେତିକି ହିଁ ଆଇଟମ୍ ବନେଇଥିଲି, ଆଉ କିଛି ବି ନାଇଁ ବନେଇ। ଆରାମସେ ସେମାନେ ଖୁସିରେ ଖାଇଲେ, ମତେ ବି ବହୁତ ଖୁସି ଲାଗଲା। ମା ବାପାଙ୍କର ଗୋଟେ ବହୁତ ଭଲ ଗୁଣ କ'ଣ କି, ମୁଁ ଯାହା କିଛି ବି ବନେଇକି ଦେବି ନା, ଯୋଉଟା ଭଲ ବି ନା ହେଇଥିଲେ ନା, ତାଙ୍କୁ ବହୁତ ଭଲ ଲାଗେ। ଆପଣମାନଙ୍କୁ କେନ୍ତା ଲାଗଲା ମୋର ବ୍ଲଗ୍ଟା, ନିଶ୍ଚିତ ଭାବରେ କହିବେ, ସବସ୍କ୍ରାଇବ୍ ବି କରିଦେବେ।